ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ପିନି, ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଦେଖୁନ୍, ଏଇଟା ରାତିରେ ମୁଇଁ ଅଟା ଚିଟକୁଛେଁ ରାତିର ଲାଗି, ବେଲେ ସକାଲେ ବି ପରଟା ବନାବାର ଅଛେ। ମୁଇଁ ଆଗରୁ ଭାବି ଦେଇସି କି ସକାଲେ କାଣା ବନାମି, ତ ଏକାଥରକେ ଦୁହିଟା ମୁଇଁ ଅଟାଟା ଚିଟକି ଦେଉଛେଁ। ଏଇଟା ଅଟା ଚିଟକା ସରିଗଲା, ରଖିଦେଲି। ତାପରେ ଏଇଟା ହେଇଯାଇଛେ ସକାଲ ଟାଇମ୍। ଆଉ ସକାଲୁ ଏଇଟା ମୁଇଁ ପରଟା ବନଉଛେଁ, ଦେଖୁନ୍। ଅଟା ଯେନ୍ ମୁଇଁ ରଖିଥିଲି ଚିଟକିକି, ସେଇଟା ହିଁ ଏଇଟା ବନଉଛେଁ। ତ ପରଟା ବନାମି, ତାପରେ ମୁଇଁ ବନାମି ପରଟା ସାଙ୍ଗେ କିଛି ତରକାରୀ ନାଇଁ ବନେ, ପିଆଜ, ପୋଟଲ ଇ ସବୁ ଭାଜମି। ତ ଦେଖୁନ୍, ଯେନ୍ ମାନେ ନୂଆ ଯୋଡ଼ିଛନ୍ ମୋର୍ ଚ୍ୟାନେଲ୍ରେ, ତ ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ। ସାଇଡ଼୍ରେ ଗୁଟେ ବେଲ୍ ଆଇକନ୍ର ବଟନ୍ଟେ ଥିବା, ସେଇଟାକେ କ୍ଲିକ୍ କରବେ, ଯେନ୍ଥିରେ କି ମୁଇଁ ଯେନ୍ ବି ନୂଆ ନୂଆ କିଛି ଭିଡ଼ିଓ ଦେମି, ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଚାଲୁନ୍ ଫିର୍ ଦେଖୁନ୍ ମୁଇଁ କାଣା କାଣା କରୁଛେଁ ଯେ। ହାଇ ଫ୍ରେଣ୍ଡସ୍, ଆପଣମାନେ ଦେଖିଥିବେ, ଏବେ ମୋର୍ ନାସ୍ତା ସରିଗଲାନ। ଆଉ ଏବେ ମୁଇଁ ଗାଧମି। ସକାଲୁ ସକାଲୁ ଆଗ ନାସ୍ତା ବନାମି, ତାପରେ ଗାଧମି ବୋଲି ନାଇଁ ଗାଧି ପାରତେ। ତ ଗାଧମି, ବହୁତ ଜୋର ଗରମ ଲାଗୁଛେ ସକାଲୁ ସକାଲୁ। ତ ଚାଲୁନ୍ ଫେର୍ ମୁଇଁ କାଣା କାଣା କରୁଛେଁ, କାଣା କାଣା ନାଇଁ ଦେଖାଉଛେଁ ଆପଣମାନଙ୍କୁ। ବହୁତ ଦିନ ଏଇଟା ଦେଲିନ ଭିଡ଼ିଓରେ। ଆନାକେ ସେଟା କବାଲେ ବହୁତ ଭଲ ଲାଗ୍ସି, ତ ଆଜି ବି ଦେଇ ଦଉଛେଁ। ଫୁଲର ଗଛ ମଲିଲା, କାଇକରେ ଫୁଲ ଗଛ ମଲିଲୁ, ମାଲି ପାନି ନ ଦେଲା, କାଇକରେ ମାଲି ପାନି ନ ଦେଲୁ, ଛୁଆ କାନି, କାଇକରେ ଛୁଆ କାନିଲୁ, ମୋର ଗୁଣ୍ଡ ଲୁଟି ଚକଲା, ମୋର ମା ଆଲା। ତାକେ ଏଇଟା କବାଲେ ବହୁତ ପସନ୍ଦ। ଆଉ ସେ କହେସି ସବୁବେଲେ, ଭିଡ଼ିଓରେ ଆଗରୁ ବି ଥରେ ଦୁଇଥର ଦେଇଛେଁ ଏଇଟା। ତ ଫ୍ୟାନ୍ର ଆବାଜ ଆଉଛେ, ସେଇଟାକେ ଟିକେ ଇଗ୍ନୋର କରବେ। ଆଉ ଏଇଟା ନା ମୁଇଁ ବେଲାର ଲାଗି, ଲଞ୍ଚର ଲାଗି ବନେଇଛେଁ ଭାତ, ଦାଏଲ୍। ଆଉ ଏଇଟା ମୁଇଁ ବନଉଛେଁ କଦଲୀ ଟିକ୍କା। ଆପଣମାନେ ଯେ ଆଲୁ ଟିକ୍କା ବନେଇଛନ୍, ଜାନିପାରବେ, ଏଇଟା ମୁଇଁ କଦଲୀର ଟିକ୍କା ବନଉଛେଁ। ଯଦି ଆପଣମାନେ କହେବେ ନା, ମୁଇଁ ଏଥିର୍ ପୁରା ଫୁଲ୍ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଦେଖୁନ୍, ମୋରଟା ଆଜି ବନିଛେ ଏଇଟା କଦଲୀର ଟିକ୍କା ମୁଇଁ ବନଉଛେ। ଏଥିରେ ମୁଇଁ କାଣା କାଣା ପକାଲି, କାଣା କାଣା ନାଇଁ, ଆପଣମାନେ କମେଣ୍ଟ କରିକିରି କହେବେ, ମୁଇଁ ଫୁଲ୍ ଏଇଟା ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ଏଇଟା ଗୁଟେ ସାଇଡ୍ ହେଲା ପରେ ମୁଇଁ ଆଉ ଗୁଟେ ସାଇଡ୍ ଉଲ୍ଟେଇ ନଉଛେଁ। ଏଇଟା ପୁରା ଲାଲ୍ ହେବାର୍ ତକ୍ ଆମେ ଭାଜି ହେବାର୍ କେ, ଏଇଟା ମୁଇଁ ଭାଜୁଛେଁ। ଆପଣମାନେ ଚାହିଁଲେ ଏଇଟା ପୁରା ଫ୍ରାଏ ବି କରିପାରବେ। ଏଇଟାକେ ଚାଟ୍ ବି ବନେଇ ପାରବେ ଫ୍ରାଏ କରିକି। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି, ଭଲ୍ ଲାଗୁଛେ ନା? ତ ରେଡ଼ି ହେଇଗଲା ଆମର୍ କଦଲୀ ଟିକ୍କା। ହାଏ ଫ୍ରେଣ୍ଡସ୍, ଦେଖୁନ୍ ନାନା ଗାଧେଇକି ଆସଲାନ। ଫ୍ୟାନ୍ ଚଲୁଛେ ନା, ଟିକେ ଆବାଜ ହଉଥିବା, ଭଲସେ କଥାଟା ନାଇଁ ଶୁଭୁଥିବା। ଏନା କତର ବେଟା। ହ୍ୟାଲୋ। ହ୍ୟାଲୋ। କ୍ୟାପ୍ କାରଟା ଲଗେଇଛ, କେନୁ ପାଇଲ? ବାପାଟା। ବାପାଟା? କେନୁ ଆନଲ? ତମେ ଆନି ପାରଲ କେନ୍ତା? ଇନଭର୍ଟର ନୁ ଥିଲା? ଇନଭର୍ଟର ଉପରେ ଥିଲା। ହଁ। ହଁ। ଥିଲା ବେଲେ ପାଇଲି। ପାଇଲୁ। ହଁ ଯେ, ଇନଭର୍ଟର ନିକେ ତୁଇ କାହିଁ ଯାଇଛୁ? ଯଦି ଇନଭର୍ଟର ନୁ କରେଣ୍ଟ ଲାଗିଗଲା କେନ୍ତା ହେବା? କରେଣ୍ଟ ଲାଗିଲେ ସିଆଡ଼ୁ ଲୁକିଥିଲି ବେଲେ ଲାଗି ପାଇଗଲି। ଲୁକିଥିଲୁ? ହେନୁ କେନ୍ତି ଲୁକଲୁ ଇନଭର୍ଟର ନୁ?